ନମସ୍କାର, ମୁଇଁ ତପନ, ଆପଣମାନକୁ ମୋର ୟୁଟ୍ୟୁବ ଚ୍ୟାନେଲ ଟ୍ରାଭେଲ ଦୁନିଆରେ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଆଜି ଆସିଯାଇଛେଁ ବିହାରର ଗୟା ଜିଲ୍ଲାକେ, ଯେନକୁ ଇନୁ ପିଣ୍ଡଦାନ କରାଯାଏସି ପିତୃପକ୍ଷ ମାନକର୍। ମୁଇଁ ମୋର ରିଲେସନରେ ଯେନ୍ ଲାଗସନ୍, ତାଙ୍କର୍ ସାଙ୍ଗେ କିଛି କାମରେ ଇନକେ ଆସିଛେଁ। ତ ତାହେଲେ ଇ ଭିଡିଓରେ ମୁଇଁ ଆପଣଙ୍କୁ ବତାମି କି ଆମର ଓଡ଼ିଶାବାସୀ ଗୟାକେ ଆସିକିରି କେନ୍ତେକିରି ପିଣ୍ଡଦାନ କରିପାରବେ, କେନୁ ରହେବେ, କେନୁ କେନ୍ତା କାଣା ବ୍ୟବସ୍ଥା ଅଛେ, ଇ ସବୁ ବିଷୟରେ ଭିଡିଓଟା ବନେଇଛେଁ। ଆପଣମାନେ ଦେଖୁନ୍, ଆପଣ ଏଥିରୁ ବି କିଛି ଶିଖବାର୍ ଲାଗି ପାଇବେ। ଭାଇମାନେ, ଗୟା ପହଞ୍ଚବାର୍ ଲାଗି ହେଲେ ଟ୍ରେନ୍ ଗୁଟେ ବହୁତ ବଢ଼ିଆ ମାଧ୍ୟମ ଆଏ। ମୁଇଁ ଇନକେ ଡାଇରେକ୍ଟଲି ପ୍ରୟାଗରାଜ, ଯେନ୍ଟା କି ଏଲାହାବାଦରୁ ଡାଇରେକ୍ଟ ଇନକେ ଆସିଥିଲି। ଆଉ ହୋଟେଲ ରୟାଲ ଭ୍ୟୁ, ଯେନ୍ଟା କି ପୁରା ରେଲୱେ ଷ୍ଟେସନର ସାମ୍ନାରେ ଅଛେ, ସେନୁ ହିଁ ମୁଇଁ ରହିଥିଲି। ଆଉ ମୋର୍ ରୁମ୍ ଆପଣମାନେ ଦେଖିପାରବେ। ଆଉ ଇଟା ଅନଲି ମତେ 1000 ରୁପିଜ୍ ପଡ଼ିଥିଲା ପର୍ ଡେ ଲାଗି। ଏସି ବି ତ ଲାଗିଥିଲା, ହାଲାକି ଥଣ୍ଡା ଦିନ ଥିଲା, ଏସି ଦରକାର ନାଇଁ। ଆପଣମାନେ ମୋର୍ ୱିଣ୍ଡୋର ଭ୍ୟୁ ବି ଦେଖିପାରଲେ, ପୁରା ସାମ୍ନାରେ ରେଲୱେ ଷ୍ଟେସନ ଅଛେ। ଆଉ ମୁଇଁ ଇନୁ ଫ୍ରେଶ୍ ହେଲା ପରେ ଅଟୋ ଯୋଗେ ମୁଇଁ ଫାଲ୍ଗୁନି ନଦୀର ଘାଟକେ ଯାଇଥିଲି। ଆମର୍ ଗୟାରେ ଫାଲ୍ଗୁନି ନଦୀର ତଟରେ ଆଉ ସେନୁ ଗୁଟେ ମନ୍ଦିରଟେ ଅଛେ। ଆଉ ଇଟା ରେଲୱେ ଷ୍ଟେସନରୁ ମାତ୍ର 3 କିଲୋମିଟର ଆଏ। ଆଉ ଅଟୋ ସାହାଯ୍ୟରେ ଆପଣମାନେ ଯାଇପାରବେ ସେନକେ, ଯେନ୍ଟା କି ଅନଲି 100 ରୁପିଜ୍ ନେସି ଅଟୋ ବାଲା, ଆପଣଙ୍କୁ ସେ ଜାଗାରେ ପହଞ୍ଚେଇ ଦେବା। ତ ସେନୁ ତାପରେ ପିଣ୍ଡଦାନ ଆପଣମାନେ କରିପାରବେ। ତ ଯାଉନ୍ ସେନକେ ପହଞ୍ଚମା ଆଉ ସେନର୍ ଦୃଶ୍ୟ ମୁଇଁ ଦେଖାମି। ଭାଇମାନେ, ମୁଇଁ ଏବେ ପହଞ୍ଚି ଗଲିନ ଆମର୍ ସ୍ପଟ୍‌କେ। ଆଉ ଇନୁ ଦେଖୁନ୍, ଇଟା ଗୁଟେ ଛୋଟିଆ ପାହାଡ଼ଟେ ଅଛେ, ଯେନ୍ଟା କି ଉପରେ ଆମେ ଅଛୁଁ। ଆଉ ଇନୁ ଯେନ୍ ମନ୍ଦିରଟା ବି ଆପଣମାନେ ଦେଖିଲେ, ଇ ମନ୍ଦିରର ଦୁହି ସାଇଡ୍‌ରେ, ରାଇଟ୍ ଆଣ୍ଡ ଲେଫ୍ଟ ଦୁହି ସାଇଡ୍‌ରେ ରାସ୍ତା ଯାଇଛେ। ଆଉ ତଳେ ଫାଲ୍ଗୁ ନଦୀ ବହୁଛେ। ତ ଫାଲ୍ଗୁ ନଦୀର ତଟରେ ହିଁ ସେ ପିଣ୍ଡଦାନ ଗୁଡ଼ାକ କରାଯାଏସି। ତ ଯାଉନ୍ ତଲକେ ପହଞ୍ଚମା ଆଉ ଦେଖମା ସେନୁ କେନ୍ତା କେନ୍ତା ସୁବିଧା ଅଛେ। ଆଉ ମୁଇଁ ଆପଣଙ୍କୁ ବତାମି, ଇନୁ ଆମର୍ ଓଡ଼ିଶାରୁ ଯେତେ ଲୋକ ବି ପିଣ୍ଡଦାନ କରବାର୍ ଲାଗି ଆସୁଛନ୍, ତ ଇ ସ୍ପଟ୍‌କେ ସେମାନେ ପହଞ୍ଚବେ ଆଉ ଓଡ଼ିଆ ପଣ୍ଡା ସାଙ୍ଗେ ଆପଣମାନେ ଭେଟ୍ କରବେ। ତ ଚାଲୁନ୍, ଭିଡିଓକେ ଆପଣମାନଙ୍କୁ ଦେଖାମି, ମୁଇଁ ଆପଣଙ୍କୁ ଓଡ଼ିଆ ପଣ୍ଡାରକୁ ବି ଦେଖାମି, ଆଉ ସେନୁ କେନ୍ତା କାଣା ବ୍ୟବସ୍ଥା ଅଛେ, କାଣା ଅଛେ, ଆପଣଙ୍କୁ ଡିଟେଲ୍ସରେ ବତାମି। ତ ଚାଲୁନ୍, ଭିଡିଓକେ ଆମେ ଆଗକେ ଦେଖମା। ତ ଭାଇମାନେ, ଇଟା ମନ୍ଦିରର ଲେଫ୍ଟ ସାଇଡ୍‌ର ରାସ୍ତାରେ ମୁଇଁ ତଳକେ ଯାଉଛେଁ, ଆଉ ତଳେ ଫାଲ୍ଗୁ ନଦୀ ବହୁଛେ, ଆଉ ତା ତଟରେ ପିଣ୍ଡଦାନ ଗୁଡ଼ାକ କରାଯାଏସି। ଆଉ ତ ଚାଲୁନ୍ ଆମେ ତଳକେ ପହଞ୍ଚମା, ଆଉ ଆଗକେ ମୁଇଁ ଆପଣଙ୍କୁ ଦେଖାମି କେନୁ କାଣା କେନ୍ତା ବ୍ୟବସ୍ଥା ଅଛେ। ଭାଇମାନେ, ମୁଇଁ ଏବେ ପହଞ୍ଚି ଗଲିନ ଫାଲ୍ଗୁ ନଦୀର ତଟରେ, ଆଉ ଇ ଜାଗାରେ ପିଣ୍ଡଦାନ କରାଯାଏସି, ଆପଣମାନେ ଦେଖିପାରୁଛନ୍। ଆଉ ସାମ୍ନାରେ ଫାଲ୍ଗୁ ନଦୀ ବହି ବହି ଯାଉଛେ। ଆଉ ଏବେ ଦେଖୁନ୍, ଲାଲ ସାର୍ଟରେ ଯେନ୍ ଆଜ୍ଞାଟା ଅଛନ୍, ସେ ଆମର୍ ଓଡ଼ିଶାର ପଣ୍ଡା ଆନ୍, ତାଙ୍କୁ ହିଁ ଆପଣଙ୍କୁ ଭେଟବାର ଅଛେ। ଆଉ ସେ ହିଁ ଆପଣଙ୍କର ସବୁ କାମ କରାବେ। ଆଉ ତାଙ୍କର ସାଙ୍ଗେ ଏନ୍ତେ ତ କିଛି ଫିକ୍ସ ଆମାଉଣ୍ଟ ନାଇଁନ କି ଏତ୍କି ଟଙ୍କା ଲାଗ୍ବା ବୋଲିକିରି। ଆପଣମାନେ ଆପଣଙ୍କର ଶକ୍ତି ଅନୁଯାୟୀ, ସାମର୍ଥ୍ୟ ଅନୁଯାୟୀ ତାଙ୍କୁ ଦେବେ। ହାଲାକି ସେ ଇନୁ ପୂଜା ପାଠ ନାଇଁ କରନ୍, ତାଙ୍କର ଯେନ୍ ଆସିଷ୍ଟାଣ୍ଟ ଅଛନ୍ ସେମାନେ ହିଁ କରସନ୍। ସେ ଖାଲି ଆପଣଙ୍କର ସାଙ୍ଗେ ଡିଲିଂଟା କରବେ। ତ ଇଟା ହେଇଛି ଇଟାର ପ୍ରୋସିଜର ଆଏ। ଆଉ ଦେଖୁନ୍ ଇ ଜାଗାର ଦୃଶ୍ୟ, ଆପଣମାନେ ଯେବେ ବି ଆଇବେ ଇ ଜାଗାକେ ଆଇବେ, ଆଉ ଇନୁ ସବୁ ପିଣ୍ଡଦାନ ଗୁଡ଼ାକ କରାଯାଏସି। ତ ଚାଲୁନ୍, ପିଣ୍ଡଦାନ କେନ୍ତା ହେସି, କାଣା ହେସି, ଇ ବିଷୟରେ ଟିକେ ଆମେ ଦେଖମା। पानी चलाओ। गंगे च जमुने चैव गोदावरी सरस्वती, इसको इधर चलाओ। गंगे च जमुने चैव गोदावरी सरस्वती नर्मदे सिंधु। ତ ଭାଇମାନେ, ଆପଣମାନେ ଦେଖିଲେ ପିଣ୍ଡଦାନର ପୂଜା ଗୁଡ଼ାକ କେନ୍ତେକି ହେସି, ଆଉ ପୂଜା ସରିଲା ପରେ ଇ ସବୁ ଜିନିଷ ଗୁଡ଼ାକ ଗାଈକେ ଖୋଇ ଦେସନ୍। ତାପରେ ନଦୀରେ ଗାଧେଇକିରି ମନ୍ଦିର ଦର୍ଶନ କରସନ୍। ତାପରେ ଆପଣଙ୍କର ପ୍ରୋସିଜର କମ୍ପ୍ଲିଟ୍ ହେଇଯାଏସି। ତ ଇଟା ହିଁ ଆପଣଙ୍କର ଲାଗି ଇନଫର୍ମେସନ୍ ଆଏ, ଆପଣମାନେ ଯେବେ ବି ଆସବେ ଇ ପ୍ରକାର କାମ କରିପାରବେ। ତ ତାରପରେ ଇନୁ ଖାଇବାର କିଛି ଅସୁବିଧା ନାଇଁନ, ଆପଣଙ୍କ ଟେଷ୍ଟ ଅନୁଯାୟୀ ସବୁ ପ୍ରକାର ଜିନିଷ ଇନୁ ମିଲସି। ଆଉ ସାଥିରେ ସୁଇଟ୍ସ ଜିନିଷ ଗୁଡ଼ାକ, ରାଶିର ଜିନିଷ ଗୁଡ଼ାକ ବହୁତ ମିଲସି, ଯେନ୍ଟା କି ଆପଣ ଟେଷ୍ଟ କରିପାରବେ, ଘରକେ ବି ଘିନିକିରି ଆନିପାରବେ। ତାହେଲେ ଭାଇମାନେ, ମୋର୍ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟ କରି ଜରୁର କହେବେ। ନୂଆ ଭିଡ଼ିଓରେ ନୂଆ ଜାଗାରେ ଭେଟଘାଟ ହେମା। ନମସ୍କାର, ଧନ୍ୟବାଦ।